ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଆମର ଖଲାରୁ ପଲେଇ ଆଇଲି ଘର୍ ପାଖେ। ତ ଘର୍ ପାଖେ ବି ଦେଖନ୍, ଇ ଧାନ୍ ଇନ ବି ଗଦା ହେଇଛେ, ହେନ ବି ଗଦା ହେଇଛେ, ହେଟା ସବୁ ଯାକ ଧାନ୍ ମାନେ ବୋରାନେ ଭରିକିନା ଥାକ୍ ମରା ହେଇଛେ। ଫିଲହାଲ ଫ୍ରେଣ୍ଡ, ଦେଖି ପାରୁଥିବେ, କାମ ଜୋରସୋରରେ ଚାଲିଛେ। ବାକି ଇଆଡ଼େ ବସ୍ ହଉଛେ, ଏଇଟା ଦେଖୁନ୍, ବସ୍ ବି ପଲେଇ ଆଇଲା ନା ବଲୁନ। କାଏଁ କି ଫ୍ରେଣ୍ଡସ୍, ଜାଣିଥିବେ ଖରା ଟାଇମେ ବହୁତ ଖରା ହଉଛେ। ବାକି ଧାନ୍ କଟା ମାନେ ତ ଆରମ୍ଭ ହେଇଗଲା ନା ପୁରା ଫୁଲି। କାଏଁ ଯେ ଆଜି ସକାଲୁ ଆମରଟା କାଟି ଆନିକିନା ଗଦା ହେଲା ନା, କାଏଁ ଯେ ମୁଇଁ ସେନ ଯେଇ ନାଇଁ ପାରି। ଫିଲହାଲ ଆନିକିନା ଏଟା ଶୁଖା ଶୁଖି ଆରମ୍ଭ ହେଇଗଲା, ଏଟା ଦେଖି ପାରୁଥିବେ। ଏଟା ମାଝି ବାବୁ ମାନେ ଜୋରସୋରରେ ଲାଗିଛନ୍। ଖରା ଯେନ୍ ମାତ୍ରାରେ ହଉଛେ ଯେ ଖରା କଥା ଆଉ ନେଇ କହନା, ଭାରି ଟେନସନ୍ ଏଇଟା। ମାଝି ବାବୁ ମାନେ ଜୋରସୋରରେ ଇଆଡ଼େ ଶଶୀଦା ଦେଖୁଛନ୍, ଟୁଆଲ ଟୁଲି ଦାବି ହେଇକିନା ରେଡି ହଉଛେ। ଇ ବାଟେ ଦେଖି ପାରେ ଝୁପଡ଼ି ନେ ଡାଲମା ଭାତ ବନା ଚାଲିଛେ, ବେସ୍ ଆଉ କିଛି ନାଇଁ। ତ ଫିଲହାଲ ଏଇଟା ଘାଟା ଚଟକା ହେବା, ଫେର୍ ସନ୍ଧ୍ୟା ହେଲା ବେଲେ ଫେର୍ ଆର୍ ତାକେ ରିକଭରି ପ୍ରୋସେସ୍ ଆର୍ ଯେନ୍ତା କି ହେନ୍ତା ଗଦା ହେବା, ନାଇଁ କି ମାଝି ବାବୁ? ତ ଫ୍ରେଣ୍ଡସ୍, ମୁଇଁ ଭୋଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଆଜି ଫିଲହାଲ ଖାଲି ଧାନ୍ର ଏକା ବ୍ଲଗ୍ ହେବା, ବାକି ତ କାଟା ତ ଆଜି ତ ସରି ଯାଇଛେ, ନାଇଁ କି ମାଝି ବାବୁ? ଫେର୍ ଚାଲବା ବଲନୁ, ବାକି ଇନୁ ତ ଷ୍ଟାର୍ଟ ହେଇଛେ, ବାକି ଟାଇମ୍ ହେଇଗଲା ନା ଏବେ 10 ପାଖାପାଖି ହେଇଗଲା। ଖରା ଲାଗିନି, ମୁଇଁ ସକାଲୁ ଏକା ଆକ୍ଚୁଆଲି ଧାନ୍ କଟା ଚାଲିଥିଲା ଯେ ମୁଇଁ ଖେତ୍କେ ଆଉ ଯେଇ ନାଇଁ ପାରଲି। ତ ଫିଲହାଲ ଇନ ହିଁ ଏକା ଡେରା ଚାଲବା, ଇନୁ ଏକା ଭିଡ଼ିଓ ଷ୍ଟାର୍ଟ ହେଇଛେ। ତ ଭିଡ଼ିଓ କଣ୍ଟିନ୍ୟୁ କରନ୍, ଆଜି ଯେନ୍ ଯେନ୍ଟା ହଉଛି ଧାନ୍ର ଏକା ପୁରା ଭିଡ଼ିଓ ହେବା। ଆଉ ଫ୍ରେଣ୍ଡସ୍, କାଣା ଚାଲିଛେ କି ବ୍ଲଗ୍ ଭିଡ଼ିଓ ତ ଆସି ନାଇଁ ପାରବାର୍। ଆସି ନାଇଁ ପାରବାର୍ ମାନେ ହେଲା ଖରା ଦେଖୁଛନ୍ ତ, କେତେବେଲେ ଖରା ହେଇଯାଉଛେ, କେତେବେଲେ ବର୍ଷା ହେଇଯାଉଛେ, ତ ଭାରି ଟେନସନ୍ ହେ। ଖରା ବର୍ଷା ଯୋଗୁଁ ଟୋଟାଲିଟି ଆଉ ଟୋଟାଲ ବ୍ଲଗ୍ ଭିଡ଼ିଓ ବନେଇ ନାଇଁ ପାରବାର୍, କାଏଁ ଯେ ମୁଇଁ ବାହାରକେ ଏକା ଯିବାର୍ ନାଇଁ ନା, ଖରା ଲାଗନି ଟୋଟାଲ ଘରେ ଏକା ମୁଇଁ ଅଛେଁ। ତ ଫିଲହାଲ ଏବେ ଧାନ୍ କାମ ଚାଲିଛେ ବୋଲିକିନା ଏକା ଭିଡ଼ିଓ ବନବା ଧାନ୍ର ଖାଲି। ତ ଆଉ କାଣା କରାଯିବା? ତ ଫେର୍ ଜାନି ପାରୁଥିବେ, 6-7 ଦିନ ଗଲା ପରେ ଲଘୁଚାପ ଅଛେ। ଲଘୁଚାପ ଯଦି ହେଲା ବେଲେ କାଣା ଅବସ୍ଥା ହେବା ବୁଝି ପାରୁଥିବେ। ତ ଦେଖୁଛନ୍, ଚାଲିଛେ ବଲନୁ ଏଇଟା, ଯାହା ହେଲେ ବି ତ ଚାଷ କରାହେଇଛେ, ମାନେ ଲଘୁଚାପ ବର୍ଷା ଫର୍ଷା ଯାହା ହେଲେ ବି ତ ଜାନିଛନ୍। ଗଲା ଥର ଭିଡ଼ିଓ ମାନେ ଦେଖି ପାରୁଥିବେ, କେତେ ବର୍ଷାରେ ଡାବା ଡୁବି କରିକିନା ରେଡି କରାହେଇଛେ। ଫିଲହାଲ ଇଟା ବି ସେନ୍ତା ପୋଜିସନ୍ ଚାଲିଛେ, କେତେବେଲେ ମେଘୁଆ କରୁଛେ, କେତେବେଲେ କାଣା କରୁଛେ, କିଛି ଗ୍ୟାରେଣ୍ଟି ନାଇଁ ନା। ତ ଆଉ କାଣା କରାଯିବା ଫ୍ରେଣ୍ଡ? ତ ଖରା ଲାଗନି ଏକା ଆକ୍ଚୁଆଲି ଭିଡ଼ିଓ ନେଇ ଆସି ପାରବାର୍। ତ ଭିଡ଼ିଓ ଆସବା, ଆସବା, ଖରା ଟିକେ କମୁ, ତାପରେ ବର୍ଷା ଫର୍ଷା ଟିକେ ପଡ଼ଲେ ଭଲସେ ଭିଡ଼ିଓ ବନେଇବା। କାଏଁ ଯେ ଖରାନେ ବାହାରଲେ କେତେବେଲେ ସନଷ୍ଟ୍ରୋକ୍ ହେଇଯିବା, କାଣା ହେଇଯିବା, କିଛି ଗ୍ୟାରେଣ୍ଟି ନାଇଁ। ଏନ୍ତା ବି ମୋର୍ ଦେହ ଖରାପ ହେଇଯାଇଥିଲା 4-5 ଦିନ ହେଲା। ତ ସୋ ଏଇଟା ଏକା ଚାଲିଛେ ବଲନୁ। ତ ଚାଲନ୍, ଆଉ ଏବେ କାଣା କି ଆଉ ଟିକେ ଯିବାର ଅଛେ, ଖେତ୍ ଆଡ଼େ ଟିକେ ଯିବାର ଅଛେ, ଖାଲି ଜଷ୍ଟ ବୁଲିକିନା ଆବାର ଅଛେ। ତ ସେନୁ ଟିକେ ମୁଇଁ ବୁଲାମି। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଆମର ଖଲାରୁ ପଲେଇ ଆଇଲି ଘର୍ ପାଖେ। ତ ଘର୍ ପାଖେ ବି ଦେଖନ୍, ଇ ଧାନ୍ ଇନ ବି ଗଦା ହେଇଛେ, ହେନ ବି ଗଦା ହେଇଛେ, ହେଟା ସବୁ ଯାକ ଧାନ୍ ମାନେ ବୋରାନେ ଭରିକିନା ଥାକ୍ ମରା ହେଇଛେ। ଆଉ ଫିଲହାଲ ତ ଖରା ଯେନ୍ତା ହଉଛେ ଆଉ ନେଇ କହ, ଇ ଖରା ଲାଗନି ଭାରି ଟେନସନ୍ ହେ। ତ ଖରା ଲାଗନି ଏକା ଅଲରେଡି ବ୍ଲଗ୍ ଭିଡ଼ିଓ ନେଇ ହେଇପାରବା। ତ ଫିଲହାଲ ଚାଲନ୍ ଏବେ ଟିକେ ଯିମା, ଖେତ୍ ଆଡ଼େ ଯିମା, ଖେତ୍ ଆଡ଼େ ଯାଇକିନା ସେନୁ ମୁଇଁ ଦେଖଉଛେଁ। ଫିଲହାଲ ତ ଫ୍ରେଣ୍ଡସ୍, ମୁଇଁ ଘରୁ ବାହାରିକିନା ଏଟା ଚାଲୁଛେଁ, ବାକି ଖରା ଦେଖୁଛନ୍ ତ, ଏତେ ଖରାନେ ବି ବାହାରବାଟା ମୁସ୍କିଲ ପଡ଼ିଯାଉଛେ। ତ ସୋ ଖରାନେ ବି ଯିବାକେ ପଡ଼ବା ନା ହେଲା, କାଏଁ ଯେ ଘରୁ ଜଷ୍ଟ ଏକା ବାହାରିଛେ ଏତେ ଖରାନେ। ବାକି ବାଇକ୍ ଚଲାଲେ ଫାଇନାଲି ଠିକ୍ ଅଛେ, ଟେନସନ୍ କିଛି ନାଇଁ ନା। ବାଇକ୍ ଚଲାଲେ ଥଣ୍ଡା ଥଣ୍ଡା ପବନ ମାରୁଛେ, ଭଲ୍ ଲାଗୁଛେ, ଆଉ କିଛି ଇଏ ନାଇଁ। ତ ଚାଲନ୍, ଇନୁ ଖେତ୍ ତକ୍ ଆଗ ପହଞ୍ଚି ଫିଲହାଲ। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ବର୍ତ୍ତମାନ ଆସିକିନା ଖେତ୍‌ନେ ପହଞ୍ଚି ଯାଇଛେଁ। ଆପଣମାନେ ତ ଆଗରୁ ଦେଖିଛନ୍, ଇଟା ଦେଖିପାରୁଥିବେ ଆମର ଖେତ୍। ବାକି ଇ ଜାଗାରେ ମସ୍ତ ଲାଗୁଛେ ନା, ଘରେ ରହେବା ଅପେକ୍ଷା ଇ ଜାଗାରେ ସଲିଡ୍ ଲାଗୁଛେ, ବିଶ୍ୱାସ କର ଆର୍ ନାଇଁ କହନା, ମୁଡ୍ ଖରାପ ହେଇଯାଉଛେ। ଇ ଲଗେ ଆସିକିନା ଖଟିଆ ପାରିକି ଏଟା ଶୋଇଥିଲେ ବି ମଜା ନା, ପୁରା ଏସି ବି ଫେଲ୍ ମାରିଯିବା ଇ ଲଗେ। କାଁ ବୋଲଛୁ, ଯେ ପେନ୍ ଟିକେ ଦେତା ଭାଇ ପିଉଁଟା। Natural AC. ହଁ? ନ୍ୟାଚୁରାଲ ଏସି ଆଏ ଏଟା। ବେଶୀ କରି କିଛି ଇଫେକ୍ଟ ବି ନାଇଁ କରେ। ଆକ୍ଚୁଆଲି ଆଉ ଗୋଟେ କାଣା କି ଫ୍ରେଣ୍ଡ, ବ୍ଲଗ୍ ଆକ୍ଚୁଆଲି ସକାଲୁ ବନାବି ବୋଲିକିନା ବି ଜଷ୍ଟ ବାହାରୁଥିଲି ନା, ଆର୍ ଗୋଟେ କାଣା ହେଇଛେ କି, ଆମର ବଂଶର ଗୋଟେ ମାନେ ମରିଗଲା ବୋଲିକିନା କହେ ନା, ମୁଇଁ ବି ନେଇ ଜାନିଥାଇ। ପରେ ପରେ ସକାଲୁ ଶୁନଲି ଯେ ନାଇଁ ମରି ଯାଇଛେ ବୋଲିକିନା। ଲୋକ୍ ଯେନ୍ତା ଆମେ ରାସ୍ତାକେ ମୁଇଁ ବାହାରିଛେ, ତ ଲୋକ୍ ଛିଆଁ, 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 ଛିଆଁ ବୋଲିକିନା କହୁଛନ୍ ଯେ ମୁଇଁ ଶଳା କେନ୍ତା କେନ୍ତିରେ ଛିଆଁ ରେ ଇଟା ବୋଲିକିନା ଭାବଲି। ତ କେନ୍ତିରେ ଛିଆଁ ବୋଲିକିନା ଭାବଲାକେ ଲୋକ୍ କହେଲେ ଯେ ହଁ, ତମର୍ ଘରେ ତ ମାନେ ମରି ଯାଇଛେ ହୋ ବୋଲିକିନା କହେବାକେ ମୁଇଁ ଆଶ୍ଚର୍ଯ୍ୟ ହେଇଗଲି ଯେ କେନ୍ତା କିନା ମାନେ ମରିଗଲା। ତାପରେ ପଚରା ପୁଚରି କଲାକେ ଜାନଲି ଯେ ଚେର୍ ଗାଁର ଆମର ବଂଶଜ ଗୁଟେ ମରି ଯାଇଛନ୍ ବୋଲିକିନା। ଆଉ କାଣା କରାଯିବା, ଟିଫିନ ବି ନେଇ ଦି, ଛିଆଁ ତମ ବୋଲିକିନା ଅବଧୁରେ ଟିଫିନ ଦେଲେ, ତଥାପି ବି ଏନ୍ତା ଅବଧୁରେ ଦଉଛ, ନେଇ ଖାନା ବୋଲିକିନା ପଲେଇ ଆଇଲି। ସକାଲୁ କିଛି ବି ନେଇ ଖାଇବାଟା। ତ ବୁଝଲେ ତ, ପିତା ପୁତି ଇଟା ଚାବି ଚୁବା କିନା, ବାକି ଯାକ ଆର୍ କାଁ କରାଯିବା, ମରି ଯିବାଟା ତ କିଏ କାହାକେ ରୋକି ନାଇଁ ପାରେ ଜୀବନେ, ଏକ ନା ଏକ ଦିନ ଆମେ ବି ମରବାକେ ପଡ଼ବା। ତ ସୋ ଏବେ ଦେଖି ପାରୁଥିବେ, ବାକି ଇନ ମସ୍ତ ଲାଗୁଛେ ଫ୍ରେଣ୍ଡ। ତ ଇନ 10-15 ମିନିଟ୍ ବସମା, ବସିକିନା ଫେର୍ ଦେଖୁଁ, ଫେର୍ ପଲାମା ଆଉ ଫେର୍ ଗଲା ବେଲେ ଫେର୍ ଦେଖାବି ଆଉ। ତ ଫିଲହାଲ ଫ୍ରେଣ୍ଡସ୍, ପୁଲେର୍ ଶାଗ୍ ଟିକେ ତୋଲମା। ଦେଖନ୍, ପୁରା ମସ୍ତ ହେଇଛେ ନା, ହେଲା, ପୁରା ମସ୍ତ ହେଇଛେ। ଟିକେ ତୋଲମା, ଏଇଟା ନେଇକିନା ଯିମା, କାଁ ଯେ ଖରା ଟାଇମ୍‌ରେ ପଖାଲ ଆର୍ କୁଲେର୍ ଶାଗ ବେଲେ ଭାରି ଟେଷ୍ଟ ହେ। ବିଶ୍ୱାସ କର, ସଲିଡ୍ ଲାଗୁଛେ ଏଟା। ତ ଆଗେ ତନୁ ହେଲା, ତନୁ ତାପରେ କେତେ ହଉଛେ ମୁଇଁ ଆପଣମାନକେ ଦେଖାବି। ନି କି ନା, ଇଟାକେ ମସ୍ତ କିନା ବନାମା ନା। ବୁଝିପାରିଲେ? ଆଗେ ତନୁ, ତନୁ, ଏ ଟୁଆଲ ନେ ସିଧା ରଖବାର୍, କିଛି ନି। ତୋଲି ସାରୁ। ଫ୍ରେଣ୍ଡ, ବହୁତ ଖରା। ଟିକେ ରେ ଦେଖନ, ଗୋଟେ ଟିକେ ଜଷ୍ଟ ତୋଲି, ଏତେ ଖରା ଯେ ନାଇଁ କହନା, ମୁଡ୍ ଖରାପ ହେଇଯା, ତୋଲି ନାଇଁ ପାରଲି। ଦେଖନ, ଏତ୍କି ଟିକେ ତୋଲି ନା ବୁଆ, ଏତ୍କି ଜଷ୍ଟ ଟିକେ ତୋଲିଛେ, ଆଉ ତୋଲି ନାଇଁ ହେ। ହୋ, ବହୁତ ହଉଛେ, ଝାଲ ମୁଣ୍ଡ କେନ୍ତା ଖସରି ଯାଉଛେ। ହୋ, ଟିକେ ରେଷ୍ଟ ନେମା, ତାପରେ ଯିକିନା ଏନୁ ଯିମା। ମାନେ ଚାଲିଦେଲେ ଏତେ ଗରମ ହଉଛେ ଫ୍ରେଣ୍ଡ, ମୁଡ୍ ଖରାପ ହେଲା। ଆଉ ଇ ମାନେ ଗରମରେ ବ୍ଲଗ ଆର୍ ବନେଇ ହେସି, ମାଇଣ୍ଡ କାମ ନାଇଁ ଦେବାର୍ ବୁଝଲେ ତ। ଇ ଖରାକେ ଡରକେ ଏକା ମୁଇଁ କାଇଁ ନାଇଁ ଯିବାର୍ କି ବ୍ଲଗ ବି ନାଇଁ ବନେଇ ପାରବାର୍। ଆଗେ ଟିକେ ରେଷ୍ଟ ନଉ, ଆଉ କାଣା କରାଯିବା। ଫ୍ରେଣ୍ଡସ୍, କାଣା କି ପଲାମା ନା କାଁ ଯେ ଟାଇମ୍ ବି 11:30, 11:45 ହେଇଗଲା ନା, ବହୁତ କଷ୍ଟ ହେ। ତ ଫିଲହାଲ ଇନର୍ ଧାନ ଆମର ମୁଇଁ ଦେଖାମି, ରହନ୍ ଟିକେ ଜଷ୍ଟ, ସିଆଡ଼େ ରୋଡ ଆଡ଼େ ଯାଉଛେଁ ଦେଖାମି। ବାକି ଇ ଧାନ ବି ହେବାର ଟାଇମ୍ ହେଇଗଲା ନା ଯେ, ବାକି ଟିକେ ପୁଡ଼ି ପୁଡ଼ା ଯାଇଛେ ବୋଲୁନ୍ ଟିକେ, ଇ ବର୍ଷେ ଧାନ ବି ଭଲ୍ ନାଇଁ ନା। ଏଇଟା କାଲି ପରଦିନ ଆଡ଼େ ଏନଟା ବି କାଟିଦେମା। କାଁ ଯେ ଅଲଗା ଅଲଗା ଜାଗାଟା ସବୁ କାଟି ଆନିକିନା ସବୁ ଗଦା ହେଇଛେ ନା, ମୁଇଁ ଆପଣମାନକେ ଯେନ୍ ଭିଡିଓଟା ଦେଖାଲି। ତ ଫିଲହାଲ ଆଉ ଗୁଟେ ଜିନିଷ ଦୁଃଖର କଥା ଗୁଟେ ଫ୍ରେଣ୍ଡ, ଇନ ଗୁଟେ ମୁଇଁ ସପୁରୀ ପଣସଟେ ଫଲେଇଥିଲି ଇନ ଦେଖନ୍। ଏତେ ହାରାମି ପିଲାମାନେ ଦେଶନେ ଅଛନ୍ ଯେ ଚୋରେଇକିନା ନେଇଗଲେ, ମକେ ମାଗିଥିଲେ ମୁଇଁ ଦେଇ ଦେଇଥିତି, ବୁଝିପାରିଲେ ତ? ଦେଖିପାରୁଛନ୍ ତ, ଇନଟା ପୁରା ତୋଲିକରି ଛିଡ଼େଇକିରି ନେଇକିନା ଖେଲ ଖତମ କରିଦେନେ, ଜାନଲ ତ? ଫିଲହାଲ ଆଉ କାଣା କରାଯିବା? ତ ଭାରି ମୁସ୍କିଲ, ଖରା ବି ତ ଦେଖୁଛନ୍ ତ, ପ୍ରଚଣ୍ଡ ଖରା ନା। ଇ ଖରା ନେ ଏଡ଼େ ମୁସିବତ ଜିନ୍ଦଗି ଜିଇବାଟା ଭାରି ମୁସ୍କିଲ ହେ, ଜାନି ପାରଲେ ତ? ତ ଏତେ ଖରା ହଉଛେ, ତ ଦେଖୁଛନ୍ ତ ଧାନର ଅବସ୍ଥା ସାଙ୍ଘାତିକ। ଇ ବର୍ଷେ ଧାନ ସବୁ କୁଇଟିରେ ଦେଖନ୍, ଦେଖିପାରୁଥିବେ ଧାନର ଅବସ୍ଥା। ବାକି ଆଡ଼ଟା ମାନେ ଠିକ୍ ଠାକ୍ ଟିକେ ଅଛେ ଯେ, ବାକି ପୁରା ଠିକ୍ ଠାକ୍ ନାଇଁ ନା, ପୁରା ଏନ୍ତା ସବୁ ସଡ଼ି ସୁଡ଼ା ଯାଇକିନା ପୁରା ଭାରି କେଚଡ଼ା ହେଇଯାଇଛେ। ଆର୍ ଗୁଟେ ଜିନିଷ ଦେଖ, ଗୋଟେ ଏଡ଼େ ବଡ଼ ପଣସ ଗଛେ ଗୋଟେ ପଣସ ଫଲିଛେ। ଆଉ କାଣା କର୍ମା? ଆରେ ହେ ଆଡ଼େ ଦେଖୁଛନ୍ ତ, ହେ ଗଛ ନେ ମାନେ ଆମର ଇଏ କାଜୁ ଗଛ ଅଛେ, କାଜୁ ଫଲିଛେ, ବାକି ତୋଲି ନାଇଁ ପାରବାର୍। ଆଉ କାଣା କରାଯିମା? ତ ଫିଲହାଲ ଚାଲ ବଡ଼, ବଡ଼ ଆଗେ ଟିକେ। ତ ଆଉ କାଣା, ଏତେ କଷ୍ଟ ଫ୍ରେଣ୍ଡ, ଇ ବର୍ଷେ ଧାନ ହେବାଟା ବି ଭାରି ମୁସ୍କିଲ ହେଇଯାଉଛେ। ବାକି କାଣା କରାଯିବା, ଧାନ ଚାଷ କରିଛୁ ମାନେ ତ ନିହାତି କାଟି ନେଇକିନା ତାକେ ପୋଜିସନ୍ କରବାକେ ପଡ଼ବା, ଆଉ କାଣା କରାଯିବା? ତ ଫିଲହାଲ ଦେଖୁଛନ୍ ତ, ପୁରା ଦେଖନ୍, ପୁରା ଏଇଟା ଦେଖିପାରୁଥିବେ, ପୁରା ସବୁ ଯାକ ପୁରା ମାନେ ବିପିଏଚ୍ ଲାଗିକିନା ସବୁ ସଢ଼ି ଗଲାନ। ବାକି କାଜୁ ଅଛେ, ବାକି ଏବେ ନେ କେବେ ଗୁଟେ ଖାଇଲା ବେଲେ ମୁଇଁ ଦେଖାବି। ଦେଖୁଛନ୍, ଗୁଟେ ଗଛ ଖାଲି ରହେଲା। ତ ଫିଲହାଲ ଫ୍ରେଣ୍ଡସ୍, କାଣା କି ଗରମ ତ ଜାଦା ବଢ଼ି ଗଲାନା, ଚାଲ ନା ଘରକେ ପଲାମା। ଘରେ ଗାଧବାର ବି ନେଇ ତା, ବୁଝି ପାରଲେ ତ? ଗାଧବାର ନେଇ, ଗାଧିକିନା ଫ୍ରେଶ୍ ହେଇକିନା ଖାନା ଖୁନି ଟିକେ ବି ଖାଇବାର ଅଛେ। ତାପରେ ଆର୍ କିଛି ନେଇ ନା, ତାପରେ ସନ୍ଧ୍ୟା ବେଲେ ଯାଇକିନା ଧାନ ଫାନ ଯେନ୍ ଅଛେ, ଧାନର ସିଷ୍ଟମ୍ କାଣା ଅଛେ ମୁଇଁ ଆପଣମାନକେ ଦେଖାବି। ଫିଲହାଲ ଫ୍ରେଣ୍ଡ, ମୁଇଁ ଇଟା ଘୁମି ଘୁମି ଖେତ ଫେତ ଆଡ଼ୁ ପଲେଇ ଆଇଲି ନା ବୋଲୁନ, ବାକି ତ ଖରା ପ୍ରବଳ ହଉଛେ, ଖରା ଲାନି ବି ରହି ନାଇଁ ହେବା। ବାକି ଟିକେ ଏବେ ଖାନା ଫାନାର ସୁବିଧା କର୍ମା ଆର୍ ଫେର୍ ଦେଖମା କାଣା କାଣା ହଉଛେ ସନ୍ଧ୍ୟା ବେଲେ, ସେଟା ତାକୁ ଦେଖାମା। ବାକି ଫିଲହାଲ ଏବେ ଫ୍ରେଶ୍ ହେବାକେ ପଡ଼ା, କାଏଁ ଯେ ଗରମ ନେ ରହି ନାଇଁ ହେବାର। ଫିଲହାଲ ମାନେ ଗାଧିକିନା ରେଡ଼ି, ଯେତେ ଗରମ ହଉଛେ ଆଉ ନାଇଁ କହନା। ଖାନା ବି ରେଡ଼ି, ପଖାଲ ନା ଗରମ ନା, ଚିଙ୍ଗଡ଼ି, ଇଟା ମାନେ ସବୁ ପତର ଶାଗ ନା। ତ ଫ୍ରେଣ୍ଡ, ଚାଲୁନ୍ ଆଗେ ଟିକେ ଖାନା ଟିକେ ଖାଇଦଉଁ, ତାପରେ ଫେର୍ ଦେଖା ହେବା ଆର୍ କିଛି ତ। ଫ୍ରେଣ୍ଡସ୍, ଖାନା ଖୁନି ଏବେ ସରିଗଲା। ପ୍ରବଳ ଗରମ ନାଇଁ କହନା, ଗରମ ଲାଗନି ମୁଡ୍ ଖରାପ ହେଇଯାଉଛେ। ଆଉ ତ କାଇଁ ଯିବାର ନାଇଁ ନା, ସନ୍ଧ୍ୟା ବେଲେ ଧାନ ଫାନ ଯେନ୍ଟା କରାହେଇଛେ ତାକେ ସାଇଜ୍ କିନା ରଖି ରୁଖା କିନା ଫେର୍ ରେଡ଼ି କରବାକେ ପଡ଼ବା। ଆଉ ଇ ଗରମ ଯୋଗୁଁ ଏକା ଭିଡିଓ ମାନେ ବନେଇ ନାଇଁ ପାରବାର୍, କାଏଁ ଯେ ଜାନୁଛନ୍ ମାନେ ଦେହକେ ଆଗେ ପହେଲା ଦେଖବାର ଅଛି, ପରର କଥା ପରେ। ତ ଯେତେ ଗରମ ହଉଛେ ଯେ ଆଉ ନାଇଁ କହନା, ରହି ବି ନାଇଁ ହେବାର୍ ରୁମ୍ ମାନକେରେ। ତମେ ଯାହା ଫ୍ୟାନ୍ ଚଲାଅ, ଯାହା କର, ଯାହା କର, ପୁରା ଟୋଟାଲି ରହି ନାଇଁ ହେବାର୍। କାଁ କର, ଏନ୍ତା ବସିକିନା ବି ଦିନ କାଟବାକେ ପଡୁଛେ ନା ଆଉ। ତ ଫିଲହାଲ ଏବେ ତ ଆଉ କିଛି କାମ ନାଇଁ ନା ଫ୍ରେଣ୍ଡସ୍, ତ ଏବେ ଭିଡିଓ ଟିକେ ଏଡିଟ୍ କର୍ମା। ଆଉ ଇ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଆଉ ଗୋଟେ କଥା ଫ୍ରେଣ୍ଡସ୍, ଆମର ମାନଙ୍କର ସପୋର୍ଟ ଟିକେ ଦରକାର ଆଉ ଅଧିକା। କାଏଁ ଯେ ମୋର୍ ଲଙ୍ଗ୍ ଭିଡିଓ ମାନେ ମୁଇଁ ପକଉଛେଁ, ବାକି ଭ୍ୟୁ ନାଇଁ ଯିବା। ତଥାପି ବି ଆଉ କାଣା କରାଯିବା, ବାକି ପକାବାକେ ପଡୁଛେ। ଦେଖେ, ଆଗେ କଣ୍ଟିନ୍ୟୁ 2 ଦିନରେ ଗୋଟେ ଭିଡିଓ ପକଉଥିଲି, ଏବେ ଭିଡିଓ ଆଉ ଟୋଟାଲ୍ ହେଇ ନାଇଁ ପାରବା। କାଏଁ ଯେ ବାକି ଜୋସ୍ ବି ଟିକେ କମି ଯାଉଛେ, କାଏଁ ଯେ ଭ୍ୟୁ ଟିକେ ଏବେ କମି ଯାଉଛେ। ବାକି ସର୍ଟ ଭିଡିଓରେ ଠିକ୍ ଚଲିଯିବା, କିନ୍ତୁ ଲଙ୍ଗ୍ ଭିଡିଓରେ ଭ୍ୟୁ ଟିକେ ନାଇଁ ହେବାର। ଆପଣମାନଙ୍କର ଟିକେ ସହଯୋଗ ଦରକାର, ତ ଭିଡିଓକେ ଟିକେ ସେୟାର କରନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ ଏଇନ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ ଦେଖା ହେବା। ତବ ତକ ବାଏ ବାଏ ଫ୍ରେଣ୍ଡସ୍।